ଇହାଦେ ମୁଇଁ ସତ୍ କଥାଟେ କହେମି, ମୋର୍ ମନ୍ ଭିତରର୍ କଥାଟେ କହେମି। ଆପଣମାନେ ଭିଡ଼ିଓକେ ଲାଷ୍ଟ ଯାକ ଦେଖୁନ୍, ମୁଇଁ କାଣା କହେବାର୍ ଲାଗି ଚାହୁଁଛେ ଆପଣମାନେ ଜାନିପାରବେ। ପହେଲା ତ ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ମକର ସଂକ୍ରାନ୍ତି ମୋର୍ ତରଫରୁ ଆଉ ମୋର୍ ଫ୍ୟାମିଲି ତରଫରୁ। ତ ଫ୍ରେଣ୍ଡସ୍, ଆଜି ମକର ସଂକ୍ରାନ୍ତି, ଆଉ ମୋର୍ ମକର ଗୁଟେ ନାଇଁନ। ସେଥିର୍ ଲାଗି ନେଇକେଁ ମକର ସଂକ୍ରାନ୍ତିରେ ସମସ୍ତେ ମାନେ ମକର ବସସନ୍, ଆଉ ମୋର୍ ମକର ଗୁଟେ ନାଇଁନ, ଯେହେତୁ କମି ରହିଯାଉଛନ୍, ତ ଭାବଲି କି ଆପଣମାନଙ୍କର ସାଙ୍ଗେ ସେୟାର କରିଦେସି ବୋଲିକରି। ମୋର୍ ନାନୀ, ବୁହେନ୍, ଫ୍ରେଣ୍ଡସ୍ ମାନେ ତ ବହୁତଟେ ଅଛନ୍, ହେଲେ ମକର ଗୁଟେର କମି ରହିଯାଉଛନ୍। ବେଲେ ଆପଣମାନଙ୍କ ନଜରରେ କିଏ କିଏ ହେନ୍ତା ଅଛନ୍, ମୋର୍ ସାଙ୍ଗେ ମକର ବସବାର୍ ଲାଗି ଚାହୁଁଛନ୍, ବେଲେ କମେଣ୍ଟ କରିକରି ବତଉନ୍, ଆମେ ମକର ବସମା, ହେଲା। ଆଉ ଆଜି ମକର ଚାଉଲ୍ କେନ୍ କେନ୍ ମାନେ ଖାଇଲେ ଯେ କମେଣ୍ଟ କରିକରି ବତାବେ। ଆଉ ଆମର୍ ଇନୁ ତ ମନ୍ଦିର୍କେ ଗଲେ ଯାକି ମାନେ ମିଲସି ମକର ଚାଉଲଟା, ନାଇଁ ହେଲେ ଘରେ ବନାଲେ ବି ହେସି। ଆଉ ଗାଁ ମାନକୁ ନେଇକେଁ, ଆମର ବ୍ରାହ୍ମଣ ଆଜ୍ଞା ମାନେ ଆନି ଦେସନ୍, ଘର୍ ଘର୍ ପୁରା ଆନି ଦେସନ୍ ନା, ମକର ଚାଉଲଟା। ଆଉ ଇନୁ ମନ୍ଦିର୍କେ ଗଲେ ଯାକି ମିଲସି। ଆଉ ଆପଣମାନେ କେନ୍ତା କରି ମାନେ ଆମର ମକର ସଂକ୍ରାନ୍ତିଟା ସେଲିବ୍ରେଟ୍ କଲେ ଯେ କମେଣ୍ଟ କରିକରି ବତାବେ। ମୁଇଁ ତ ଯାଇଥିଲି ମନ୍ଦିର୍, ଆଉ ମନ୍ଦିର୍ନୁ ଆସ୍ଲା ପରେ ଚାଲିଛେ ମୋର୍ ରନ୍ଧା ବଢ଼ା। ଆଜି ଯେହେତୁ ସାଧା ହେବା, ଅରୁଆ ଭାତ ହେବା, ତ ସବୁ କିଛି ଆପଣମାନଙ୍କୁ ମୁଇଁ ଆଉ ଗୁଟେ ମୋର୍ ମିନି ବ୍ଲଗ୍ରେ ସେୟାର କରମି। ଆଉ ମିନି ବ୍ଲଗ୍ ମାନଙ୍କୁ ତ ସବୁ କିଛି ସେୟାର କରି ନା ହୁଏ ନା, ତ ସେଥିର୍ ଲାଗି ତ ମକର ଗୁଟେର କମି ରହିଯାଉଛେ ମୋର୍। ଜଲ୍ଦି ଜଲ୍ଦି ଆସୁନ୍, ମକର ବସ୍ମା ଆଉ ମଜା କର୍ମା। ହଏ ହୋ ମକର, ଆସ ବସ୍ମା ମକର। ତ ଏତ୍କି ଥିଲା ମୋର୍ ଭିଡ଼ିଓଟା ଫ୍ରେଣ୍ଡସ୍। ମାନେ ମୋର୍ କିଏ କିଏ ବସବାର୍ ଲାଗି ମକର ଯଦି ଚାହୁଁଛନ୍ ମୋର୍ ସାଙ୍ଗେ ବେଲେ ଟିକେ କମେଣ୍ଟ କରିକରି ବତାବେ। ଆମେ ବସିଯିମା ଆଜି ମକର ସନ୍ଧ୍ୟା ଯାକ ପୁରା। ଜୁହାର।